ଦେଖ ଭାଇ, ଇଟା ରିଙ୍ଗ ରୋଡ ଆଡ଼େ ଯିବା ଯେନ୍ଟା, ହେଟା ଆଡ଼େ ବହୁତ ମଜା ଲାଗ୍ସି ଭାଇ। ଏଟା ଦେଖୁଛ କି ନି, ବହୁତ ବଢ଼ିଆ ଦିଶି ଭିଡିଓ ତି ରିଲ୍ସ। ମା ସମଲେଇ ଦେଖ, ଗହଲି ସହଲି ଅଛେ। ଛୋଟୁ ଆଡ଼େ ଚଷମା ହେଲମେଟ ଧରିଛନ୍। ତ ଜୟ ମା ସମଲେଇ, welcome to my new vlog, most welcome to my new vlog, ଜୟ ମା ସମଲେଇ। ତ ଆଜି ଅଛେ ମୁଇଁ ଫିଲହାଲ ଗୋଲେ ଛକରେ, ଯେନ୍ଟା କି ରେମେଟ ଛକ ଆଡ଼େ। ତ ଆଜି ଦେଖି ଯାଉଛୁଁ ସମଲେଇ ମନ୍ଦିରର ପ୍ରକଟ ପର ନାଇଟ୍ ଭ୍ୟୁ। ତ କେନ୍ତା ରହେବା, ବନି ରହ ବ୍ଲଗ ମେ, ସ୍କିପ୍ ନାଇଁ କର ଭାଇ। ପହଲା ପହଲା ବ୍ଲଗ ବନଉଛେଁ, ଟିକେ ସପୋର୍ଟ କର ଗାଇସ୍, ବୁଝଲ କି ନି? ଇଟା ଅଛୁ ଆମେ ଯେନ୍ଟା କି ସମ୍ବଲପୁର ଗୋଲେଇ ଛକ, ଯେନ୍ଟା ଷ୍ଟେସନ ଆଡ଼େ ଯାଏସି ସେ ଆଡ଼େ। ଏଟା ରୋଡ ଦେଖ, ଲାଇଟ୍ ବଢ଼ିଆ ଜଲୁଛେ। ତ ଆମେ ସ୍କୁଟି ଆଣିଛୁଁ, ଦେଖ ଦିଶୁଛେ। ତ ଯିମା, ବହୁତ ହ୍ୟାଣ୍ଡସମ୍ ଦିଶୁଛେ ଭାଇ। ଗାଧି କରି ଆସିଛେ, ଦୁଇ ଟାଇମ୍ ଗାଧି, ଖରା ହଉଛେ କି ନି ଭାଇ, ତ ଦୁଇ ଟାଇମ୍ ଗାଧବାକେ ପଡୁଛେ। ତ ଚାଲ, ବ୍ଲଗ ମେ ବନି ରହ, ପୁରା ଏନ୍ଜୟ କର ମୋର୍ ବ୍ଲଗ କେ। ତ ଚାଲ ଦେଖାମି ସମଲେଇ ମନ୍ଦିରର ପ୍ରକଳ୍ପ ନାଇଟ୍ ଭ୍ୟୁ। कैमरा କେନ୍ତା ଅଛି ଦେଖ। फाइनली गाइस, हम आ गए नाइट व्यू देखने। तो ब्लॉग में बनी रहे। ତ ନାଇସ୍, ଶାନଦାର କରି ବନେଇଛନ୍। ଇଆଡ଼େ ନଦୀ ଅଛେ। ଓ ଭାଇ, ଦେଖାମି ତମକୁ ନାଇଟ୍ ଭ୍ୟୁ କେନ୍ତା ଅଛି ଯେ। ଫିଲହାଲ ଛୋଟୁ ଆର୍ ମୁଇଁ ଆଇଛୁ। ଛୋଟୁ ସିଆଡ଼େ ବୁଲଛନ୍, ମୁଇଁ ଇଆଡ଼େ ଅଛେଁ। ତ ବ୍ୟାକ୍ କ୍ୟାମେରାରେ ଦେଖିଛୁ ଯେ କେନ୍ତା ନାଇଟ୍ ଭ୍ୟୁ ପୁରା ଏକ ନମ୍ବର ଅଛେ। ତ ଭାଇ, ଅଗ୍ନିଦାର ଆଡ଼େ ଯିମା ବୋଲିଥିଲି ମୁଇଁ, ଦୁର୍ଗାପାଲି ଆଡ଼େ। ତ ଚୋରି ବୋରି ହେବା ବୋଲି କରି ଆମେ ଡରି କରି ଖେତରାଜପୁର ଷ୍ଟେସନ ରାସ୍ତା ଦେଇ କରି ଆସ୍ଲୁ। ତ ବ୍ଲଗ ମେ ବନି ରହେ, ଆଗକେ ବହୁତ ମଜା ଲାଗ୍ବା। ଆରେ ବହୁତ ଭିଡ଼ ଭାଇ, ପୁରା ଲାଇଟ୍ ହିଁ ଲାଇଟ୍। ବହୁତ ସୁନ୍ଦର ଫୁଲ ଗଛ ମାନେ ଯୋଗେଇଛନ୍, ବହୁତ ଲୋକ ଅଛନ୍ ଦର୍ଶନ କରବାର୍ ଲାଗି। ଏଇଟା ମାନେ ଯାଉଛନ୍ ଦର୍ଶନ କରବାର୍ ଲାଗି। ଫାଇନାଲି ଗାଇସ୍, ମୁଇଁ ଦର୍ଶନ ଲାଗି ଯାଉଛେଁ, ଛୋଟୁ ପଛେ ପଛେ ଆଉଛନ୍। ତ ଖାଲି ଅଛେ ବହୁତ, ଦେଖୁ ତ ଦର୍ଶନ କରି କରି ଆସ୍ମା। ତ ଫାଇନାଲି ଗାଇସ୍, ଇଟା ମୁଇଁ ଦର୍ଶନ କରି କରି ଆସ୍ଲି ନେ, ଯେନ୍ତା କି ଦେଖୁଛ ନାଇଟ୍ ଭ୍ୟୁ। ମାର୍ ଦର୍ଶନ କରି ଦିଲ୍ ଖୁସ୍ ହେଇଯାଏସି ଭାଇ। ଦେଖ, ଇନେକେ ଯେ ଆସ୍ବା ବୋଲେ ପୁରା ଦର୍ଶନ କରବା ବୋଲେ ବହୁତ ଦିଲ୍ ଖୁସ୍ ଲାଗିଯାଏସି। କାଏଁଥିର୍ ଲାଗି ବୋଇଲେ ମାର୍ ଗୋଟେ ଏନ୍ତି ଅଛେ ଭାଇ। ତ ମୁଇଁ ଯେତେବେଲେ ସମଲେଇ ମନ୍ଦିର୍ ଆଇସି ନା, ତ 2-3 ଘଣ୍ଟା ତକ୍ ନାଇଁ ଯାଏ। କାଏଁଥିର୍ ଲାଗି ମତେ କେନ୍ତା ଯେ ଯିବାର୍ ଲାଗି ଭଲ୍ ନାଇଁ ଲାଗେ, ବୁଝଲ କି ନି? ତ ମୋର୍ ୟୁଟ୍ୟୁବ୍ ଫ୍ୟାମିଲିକେ ଭଲସେ ରଖିଥ ମା ସମଲେଇ ମା, ଆଉ ମୋର୍ ପରିବାରକେ ବହୁତ ଭଲସେ ରଖିଥା। ମୁଇଁ କରମ୍ କରିତେଲ୍ ଜାନ୍ମି, ଫଲ୍କେ ଆଶା ନାଇଁ କରେ, ତୋର୍ ଉପରେ ସବୁ ଫଲ୍ ମୁଇଁ ଛାଡ଼ିଦେମି। ତୁଇ ଯେନ୍ଟା ଦେବୁ ସେଥିରେ ମୁଇଁ ଖୁସ୍ ରହେମି। ତ ଜୟ ମା ସମଲେଇ। ତ ଭିଡ଼ିଓ। ଭିଡିଓ କେତେଟା ବନାମା ସିଆଡ଼େ ଯାଇକରି। ତ ଭାଇ, ନାଇଟ୍ ଭ୍ୟୁରେ କେନ୍ତା ଦିଶୁଛନ୍, ଫେର୍ ଶୋ ନାଇଁ କରବାର୍ ତାର୍, ଶୋ କଲେ ବହୁତ ବଢ଼ିଆ ଦିଶସି। ତ ଛୋଟୁ ଅଛନ୍, ଫଟୋ କେତେଟା ଘିଚି ହେମା ଆଉ ଯିମା। ମା ସମଲେଇ ଦେଖ, ଗହଲି ସହଲି ଅଛେ। ଛୋଟୁ ଇଆଡ଼େ ଚଷମା ରିମଲାଇଟ୍ ଧରିଛନ୍। ତ ଭାଇ, ବିଶୁ ଭାଇକେ ବି ଦେଖଲୁଁ, ଫଟୋ ଫୁଟା ହେଲୁଁ ହେତେ, ବଟ୍ ହେତେ ନାଇଁ କରି, ବହୁତ ଖାଲି ଅଛେ, କାଁ ଯେ କି 8:30 ହେଲାନ। ତ ଏଛନ୍ ଭୋଗ ଦେବେ ତ ଫେର୍ ବନ୍ଦ କରିଦେଲେ। ଦର୍ଶକ ମାନେ ବହୁତ ଖଡ଼ା ଉଠିଛନ୍। ତ ଭାଇ, ବହୁତ ବଢ଼ିଆ ଲାଗ୍ସି, ଦେଖୁଛ ସମଲେଇ ମନ୍ଦିର। ନାଇଟ୍ ଭ୍ୟୁ ବଲେ ପୁରା ଏକ ନମ୍ବର ଦିଶସି ହୋ। ମା ସମଲେଇ ମନ୍ଦିର ଆସବ, ଭିଜିଟ୍ କରବ। ନାଇଟ୍ ଭ୍ୟୁ ଦେଖମା, ଉପରକେ ଯାଇକରି କ୍ୟାମେରା ଫୋକସ୍ କର୍ମା। ଛୋଟୁ, ଭୋକ୍ କଲା ନାଇଁ ହୋ? ମତେ ତ ଖୁବ୍ ଭୋକ୍ କଲା ନା। କାଁ କରବ ଭାଇ, ସମଲେଇ ମନ୍ଦିର ମାକେ ଭୋକ୍ ସୋସ୍ କିଛି ନାଇଁ ଲାଗେ ଦର୍ଶନ କରି ଆସବାର୍ ଲାଗି। ତ ଲାଇଟିଂ କେନ୍ତା ଜଲେଇଛନ୍ ଦେଖ ସିଢ଼ି ଆଡ଼େ, ବହୁତ ବଢ଼ିଆ ଅଛେ। ଇ ପାଖେ ରିଲ୍ସ ବନାଲେ ବହୁତ ବଢ଼ିଆ ଦିଶବା ନାଇଁ କେଁ ହୋ? ଲାଇଟ୍ ମାନେ ଦେଇଛନ୍, ରିଲ୍ସ ବନାଲେ ଭଲ୍ ଦିଶବା। ଇଆଡ଼େ ସିକ୍ୟୁରିଟି ଗାର୍ଡ ବସିଛନ୍। ତ ଦେଖ ଭାଇ, ରୋଡର ଭ୍ୟୁ କେନ୍ତା ଇଞ୍ଜିନିୟର ବନେଇଛେ ଯେ ସାବାସ୍, ସାଲ୍ୟୁଟ୍ କରସି ମୁଇଁ। ଦେଖ ଭାଇ, ଇଟା ରିଙ୍ଗ ରୋଡ ଆଡ଼େ ଯିବା ଯେନ୍ଟା, ହେଟା ଆଡ଼େ ବହୁତ ମଜା ଲାଗ୍ସି ଭାଇ। ଏଟା ଦେଖୁଛ କି ନି, ବହୁତ ବଢ଼ିଆ ଦିଶସି ଭିଡିଓ ତି ରିଲ୍ସ ବନାଲେ। ତ ଏଟା ରିଙ୍ଗ ରୋଡ ଆଡ଼େ ଯିବା, ଆଉ ଯିବା ଇଟା ଆମର୍ ବୁର୍ଲା ସାଇଡ୍ ଯିବା, ଯେନ୍ଟା କି ବନୁଛେ ବ୍ରିଜ୍ ରିଙ୍ଗ ରୋଡର, ଆମର୍ ଦୁର୍ଗାପାଲି ଛକ୍। ଆଉ ଦେଖୁଛ ଭ୍ୟୁ, ନାଇଟ୍ ଭ୍ୟୁ, ଖାସ୍ କରି ନାଇଟ୍ ଭ୍ୟୁ ଦେଖି ଆସବାର୍ ଲାଗି ମୁଇଁ ଆସିଥିଲି, କାଁ ଯେ କି କେବେ ଦେଖବାର୍ ନାଇଁନ। ବହୁତ ବଢ଼ିଆ ଦିଶଛି। ଦେଖୁଛ କି ନି? ବହୁତ ବଢ଼ିଆ ଅଛେ ଏଇଟା। କ୍ୟାମେରାମ୍ୟାନ୍ ଗୁଟେ ଅଛନ୍। ବହୁତ ବଢ଼ିଆ ଅଛେ ସମଲେଇ ମନ୍ଦିର, ଦେଖୁଛ କି ନି? ବନ୍ଦ କରିଦେଲା ନା ବଟ୍। तो गाइस, हम निकल पड़े हैं ସମ୍ବଲପୁର ଲୋଗୋକେ ଆଡ଼େ। ଯାଉଛୁ ହୋ ଲୋଗୋ ଆଡ଼େ ସମ୍ବଲପୁର। तो ब्लॉग में बनी रहिए। ତ ବହୁତ ନାଇଟ୍ ଭ୍ୟୁ ବହୁତ ଲାଗଲା, ରିଲ୍ସ ତିନ୍ ଚାରଟା ବନାଲୁ। ତ ଯାଉଛୁ ଆଡ଼େ, ଆଡ଼େ ଗୁଟେ ରିଲ୍ସ ବନାମା, ଦେଖି କରି ଆସମା, ଫିର୍ ପଲାମା ଘର। तो चलो चलते हैं। ଫାଇନାଲି ଗାଇସ୍, ଇଟା ଯେନ୍ଟା ସମ୍ବଲପୁରର ସେଟା ମାନେ କାଟିଛେ, ପୁରା ମନ୍ଦିର ମାନେ, ପିକନିକ୍ ସ୍ପଟ୍ ମାନେ କାଟିଛନ୍। ତ ଭାଇ, ବହୁତ ବଢ଼ିଆ ଲାଗଲା ସମ୍ବଲପୁର ବୁଲି କରି। ତ ହେ ଲୋଗୋ ଆଡ଼େ ଆସିଥିଲୁ, ଯେନ୍ଟା ଦେଖି ପାରୁଥିବେ ଆଡ଼େ, ତାର ବ୍ୟାକ୍ କ୍ୟାମେରାରେ ଦେଖୁଛେଁ, ଫଟୋ ଫଟୋ ହେଲୁ, ଫେର୍ ଯାଉଛୁ ନା। ଇଟା ଦେଖ, ଆମର୍ ରାଣୀପୁର ଖରିଆରଟା ବି କଟା ହେଇଛେ, ଦେଖ, 64 ଯୁଗ୍ମୀ ପହଲା ଅଛି, ବ୍ୟାକ୍ କ୍ୟାମେରାରେ ଜଣା ନି ପଡ଼ବା, ଚାଲ ଦେଖ। ସମ୍ବଲପୁର ଲାଗିଛେ, ଇଟା ହଉଛେ ରିଙ୍ଗ ରୋଡ, ଯେନ୍ଟା କି ମାର୍କେଟ ଥିଲା, ଟିକଟକର ମାର୍କେଟ। ଇଟା ହଉଛେ 64 ଯୁଗିନୀ ମନ୍ଦିର, ଆଉ ଏଟା ସମଲେଇ ମନ୍ଦିରଟା ବହୁତ କଟା ହେଇଛେ, ଆଉ ସେଟା ଯିବା ଗୋଶାଲା ଆଡ଼େ ବ୍ରିଜ, ଇଟା ରିଙ୍ଗ ରୋଡ କହେସନ୍। ତ ଆମେ ଏଇ ସ୍କୁଟିରେ ଆସିଛୁଁ, ତ ଫାଇନାଲି ଘରକେ ନିକଲ ଯାଉଛୁଁ। ସମ୍ବଲପୁର ରେଲୱେ ଷ୍ଟେସନର ଭ୍ୟୁ ଏନ୍ତା ଅଛେ। ତ ଗାଡ଼ି ଷ୍ଟାର୍ଟରେ ଅଛେ ଭାଇ, ଆଗେ କିକ୍ ମାରବାକେ ପଡ଼ବା, ଆମେ ଯିମୁ ଇଦି ରାସ୍ତା ରେମେଟ ଛକ୍। ଇଆଡ଼େ ବହୁତ ବଢ଼ିଆ ଅଛେ, ପୁସ୍ତକ ମେଲା ଚାଲିଥିଲା, ଏଟା ତ ସରିଗଲାନ। ମୋଦିଜୀ, ଚାଲ ଯିମା, ଆମେ ରବାନା ହେମା ଇଆଡ଼େ ରାସ୍ତା। ଫାଇନାଲି ଗାଇସ୍, ଇଟା ମୁଇଁ ଘରକେ ପହଞ୍ଚି ଗଲି। ଏଛନ୍ 10 ବାଜିଛେ, ତ ପୁରୀ ବନାମି, ଖାଇମି ଆଉ ଶୁଇମି। ବ୍ଲଗ୍ ଯଦି ଭଲ୍ ଲାଗଲା, ଲାଇକ୍ ଏଣ୍ଡ ସେୟାର, ସବସ୍କ୍ରାଇବ୍ ଗୁଟେ କରିଦେବ ଆର୍ ଲାଇକ୍ ଗୁଟେ କରିଦେବ। तो तब तक के लिए मिलते हैं नेक्स्ट वीडियो में, तब तक के लिए जय मां समलेई।